ଆଜି କାଲି ଯଦି ବିନା ହେଲମେଟରେ ଗାଡ଼ି ଚଲାଲୁ, ଧରା ପଡ଼ଲୁ ନ। ହେଲମେଟ ପିନ୍ଧିକରି ଗାଡ଼ି ଚଲାବୁ। ଆଁ? ନାନା ଚଲାନ କରସି ବୋଲେ ଜାଣିଛୁ କି ନି? ବୋଲେ ଏଟା ହେତି ଲାଗି ହେଲମେଟ ପିନ୍ଧିଛୁ? ଏ ମା, ଇଟା ନୂଆ ଗାଡ଼ିଟେ ପାଇନି ଆଜି। ଓହୋ। ଇଟା ନୂଆ ଗାଡ଼ିକେ ନୂଆ ହେଲମେଟ ପଡ଼ିଛେ ଆଜି। ଦେଖି ପାରୁଛୁ ତ ବାଟକି ଆଗକେ? ମାମୁଁ ଗୋ ଏ, ଆଗୋ ଦୂତୀ ବୋଲି କି ପାଇଁ ଡାକିଲ? ଏ ଦୂତୀ ବୋଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ? ଏ ଡାକ ଶୁଣି ବହି ପଡ଼େ ଝାଲ। ଏ ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି ଦେଲ ଗୋ। କାଁ ବୋଇଲୁ? ନେ ରେ ମା। ତୋର ମୁହଁ କେନ୍ ଆଡ଼େ କରୁଛୁ ନାଇଁ ଜାନି ପାରନି ମୁଇଁ। ମୋର୍ ମୁଡ୍? ହଏ। ମୋର୍ ମୁଡ୍ ଗୁଡ୍ ଆଡ଼େ ଅଛେ। ଆର୍ ଗୁଡ୍ ମୁଡ୍ ଆଡ଼େ ଅଛେ। ହଏ ଗୋ ମା। କାଁଥି ଲାଗି କହୁଛେ ମାମୁଁ ଜାନିଛୁ? ଜାନ, ଜାନ। ଆଗୋ ତୁମେ ରଜା ଘରର ପିଲା ଗୋ, ତୁମର କାଣା ଉନା ହେଲା ବା? ଏ ତୁମେ ରଜା ଘରର ପିଲା ଗୋ, ଏ ତୁମର କାଣା ଉନା ହେଲା ବା? ଏବେ କେନ୍ତା ତୁମେ ଶୁଖି ଗଲ, ଏବେ କେନ୍ତା ତୁମେ ଶୁଖି ଗଲ ମୋହନ? ଇଟା କାଣା ହେଲ ଗୋ, ମତେ ମାରି ଦେଲ ବା। ମାଗୋ, ଆନିଛୁ ସାମାନଟେ ଗୋ କେନ୍ କେନ୍ ନୁ ଯେ। ଇଜ୍ଜତ ବଞ୍ଚାନି ବୋଲଛୁ ତ ମୁଇଁ ଜାନୁଛେଁ। ମାମୁଁ ଗୋ ଏ, ଆଗୋ ପଡ଼ିଅଛେ କା ବିପତି ଗୋ। ଏ କହ ଗୋ ମୋର୍ ଶ୍ରୀପତି ବା। ଏ ପଡ଼ିଅଛେ କା ବିପତି ଗୋ। ଏ କହ ଗୋ ମୋର୍ ଶ୍ରୀପତି ବା। ଏ କାଁ ଲାଗି ହେଉଛ ପାଗଲ, ଏ କାଁ ଲାଗି ହେଉଛ ପାଗଲ ମୋହନ? ଛାଡ଼, ଛାଡ଼। ଏ ମୋର୍ ବାପ ଧନ ଗୋ, ଏ ମୋର୍ ନୀଲମଣି ଗୋ। ନା, ନା, ବାବୁ, ବାବୁ। ହେଇ! ମତେ ବାବୁ ବୋଲୁଛେ ମା ପର ଆଡ଼ବାଇରି ବିନା ପତରର ଖଲି। ତୁଇ କାରେ କଲିଆ ଢୁସା? ହେଟ୍ ମା ପର ଖାପରି ମୁହିଁ। ମୁଇଁ ହେଟା ତତେ ବାବୁ ବୋଲଥୁନି। ମୁଇଁ ତ ପିଲା ଗୋ, ମୋର୍ ଆଡ଼ବାଇରି, ମୁଇଁ ପିଲା, ହେ ଦେ ବାବୁ। ଓ ପିଲା ଅଲଗା ଆର୍ ବାବୁ ଅଲଗା? ହଁ, ଅଲଗା ହେବାନି। କେନ୍ତା? ଏ ମା, ପିଲା ଲୋକର ମେଛା ଦାଢ଼ି ଥିସି। ଆର୍ ବାବୁ ମାନଙ୍କର? ଆର୍ ବାବୁ ମାନଙ୍କରଟା ପୁରା ଚାନ୍ଦଲୋଟା ଗୋ ମା। ମୁଇଁ ମେଛାକେ କେନେ ଦେଖୁଛେଁ? କାଣା ସେ? ମାମୁଁ ଗୋ ଏ, କାଥି ଲାଗି କହୁଛେଁ ଜାନିଛ? ଛାଡ଼, ଛାଡ଼। ଆଗୋ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଏ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଆଚ୍ଛା ରେ। ଖୁଲି କହ ବଲେ ପଞ୍ଚାନନ, ଏ ଖୁଲି କହ ବଲେ ପଞ୍ଚାନନ ମୋହନ, ଏ ମୋର ବାପ ଧନ ଗୋ, ଏ ମୋର ନୀଲମଣି ଗୋ। ଆଗୋ ଦୂତିକା ବୋଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗାବତାର ଯହି କି ଗୋପାଳୁଣୀ ତୁଲେ ମୁଇଁ। କରି ନାଇଁ ରାସ ଆଜ ଯାଏ ବର୍ଷ ଦୂତୀ ଗୋ ସଜନୀ। ମତେ ଗୋପିଆ ଚିହ୍ନିଲା ନାଇଁ ଗୋ ଦୂତିକା। ହଇ କି ସଜନୀ। ହଇ କି କଳାକାନୁ ବାପ ଧନ। ଆଜି ତମକୁ ଗୁଟେ ମନର କଥାରେ କହେବା ଲାଗି ଡାକିଛେ। ଇଏ ମା, ତୁମର ମନର କଥା କହେବ? ହଁ, ହଁ। କାଣା ଭାବିଛ କି, କାଁ ଅସୁବିଧା ହେଲା ଗୋ ବା? ମୁଇଁ ଆଜି ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ ସଜନୀ। ଇ ମଝା ନଦୀ ଉପରେ? ହଁ। ତତେ ପାଏ, ତତେ ପାଏ, ତତେ ପାଏ। ତତେ ପାଏ, ମତେ କେଜେ, ବାବୁକେ 2 କେଜି। ତତେ ପାଏ, ତତେ ପାଏ କେ କାଣା ପାତଲଘଣ୍ଟା ବିକି ଆଇଛୁ? ଟୁଣ ବି ନାଇଁ ହଲେଇ ହଉଛେ। ହଁ ଗୋ, ପାଏ ବେଲେ ତତେ ଠିକ୍ ହେଇଛେ ବୋଲୁଛେ। ପାଏ ବେଲେ ଠିକ୍ ହେଇଛେ। ଆର୍ କାଣା ଏଟା ଭାଗମଟା କରୁଛୁ? ବଡ଼ା କେନର ଭାଷା ରେ? ଏଟା ହେ ବଉଦିଆ ଭାଷା, ହଁ ଦେ ପଚରା। ଏ ବା ଶୁନ ରେ, ବଉଦିଆ ପରେ ପାଏ ବେଲେ ଠିକ୍ ହେଇଛେ। ଆର୍ ତମର ଆଡ଼େ କାଣା ଗୋ? ଆମର ଆଡ଼େ ଠିକ୍ ହେଇଛେ ବେଲେ ପାଏ। ଆର୍ ମା ତମର ପାଏ ପାଏ କେ। ହଏ ଗୋ। ଏ ସଜନୀ, ହେନ୍ତା ମଝା ନଦୀ ନୁହେଁ ସେ। କେନ୍ତା ସେ? ମୁଇଁ ଅଲଗା ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ। ଏ ମା, କାଁ ମଝା ନଦୀ ଗୋ ବାବୁ? କାଁ ମଝା ନଦୀ? ହଏ। ସଜନୀ। ଉଆ, ଉଆ। କାଁ ମଝା ନଦୀ କହିଦେଲେ ତୁମେ ଅଧା ଧୁରେ ରହିଯିବ ନି କିନି? ଏ ମା, ମଝା ନଦୀରେ ଭାସି ଯାଉଥିଲା, ଘିଚି ଆନମି। ମତେ? ହଁ। ସତେ ତ? ବିଶ୍ୱାସ କର ଗୋ। ଦେଖ, ସେତ୍କି ବେଲକେ ତମର କଥାରେ ଅଟଲ ନି ହେବାର କଥା। क्या बात! ନାଇଁ, ନାଇଁ, ଘିଚମି ବନି ଯେ, ମୋର ଜୀବନ ଗଲେ ଯିବା। ମୁଇଁ ବଞ୍ଚିଥିଲେ କାଁ ଭୋଟ ଦେଲେ ପାନ୍ ଦେମି, ତୁଇ ବଞ୍ଚିଥା ନା ଗୋ। ମା, କିଛି ନାଇଁ ଗୋ, ମୋର ରାନୀ। ନାଇଁ, ତୁମେ ଘର ଦ୍ୱାର କରି କରି ଛୁଆ ପୁତା ପାଇକରି ତୁମେ ରେଡି ହେଲ ନା, ନାଇଁ କିନି? ମୋର କିଛି ହେତି ଲାଗି ତ ତୁଇ ବି ଛୁଆ ପିଲା ପାଇବୁ ବୋଲଛେ। ସଜନୀ, କାହିଁ ଜାନଛ? କାଣା ଗୋ ବା? ଆରେ ଦୂତିକା ମୋ ଲହରୀ ଲତା, ଲହରୀ ଲତା। ତୁମେ ଶୁନବ ବୋଇଲେ କହେମି ଗୁଟେ ନା କଥା ଗୋ। ତୁମେ ମାନବ ବୋଇଲେ କହେମି ଗୁଟେ ନା କଥା। ଦୂତି ଗୋ ମୋ ଲହରୀ ଲତା। ମାନବ ତ? ସତେ ତ? ଏ ଦୂତି ଗୋ ମୋ ଲହରୀ ଲତା, ଲହରୀ ଲତା। ଦୂତି ଗୋ ମୋ ଲହରୀ ଲତା, ଲହରୀ ଲତା। ତୁମେ ମାନବ ବୋଇଲେ କହେମି ଗୁଟେ ନା କଥା ଗୋ। ତୁମେ ଶୁନବ ବୋଇଲେ କହେମି ଗୁଟେ ନା କଥା। ଦୂତି ଗୋ ମୋ ଲହରୀ ଲତା। ତୁମେ ମାନବ ବୋଇଲେ କହେମି ଗୁଟେ ନା କଥା ଗୋ। ଦୂତି ଗୋ ମୋ ଲହରୀ ଲତା। ସଜନୀ, କେନ୍ତା ହେଇ ଜାନଛ? କେନ୍ତା ଗୋ ବା? ଆଗ ମୁଇଁ ଥିଲି କଦମ୍ବର ତଲେ ଗୋ, ତୁମେ ଗଲ ଯମୁନାର ଜଲେ ରେ, ତୁମେ ଗଲ ଯମୁନାର ଜଲେ। ସବୁ ଦେଖୁଥିଲ। ହେଇ, ତୁମେ ଗାଧି ଗଲା ବେଲର କଥା ଇଟା। ବୁଝି ପାରଲ? ଆଗ ମୁଇଁ ଥିଲି କଦମ୍ବର ତଲେ ଗୋ, ତୁମେ ଗଲ ଯମୁନା ଜଲେ ରେ, ତୁମେ ଗଲ ଯମୁନାର ଜଲେ। ମୁଇଁ ଥିଲି କଦମ୍ବର ତଲେ ଗୋ, ତୁମେ ଗଲ ଯମୁନା ଜଲେ ରେ, ତୁମେ ଗଲ ଯମୁନାର ଜଲେ। ଆଗ ତୁମର ଭିତରେ ଥିଲା ସୁନ୍ଦରୀ ଭସେନଟେ ଗୋ, ସୁନ୍ଦରୀ ଟୁକେଲଟେ। क्या बात! ତୁମର ଭିତରେ ଥିଲା ସୁନ୍ଦରୀ ଭସେନଟେ ଗୋ, ସୁନ୍ଦରୀ ଟୁକେଲଟେ। କାଁ ହେଲା? କାଁ ହେଲା? ଏ ଧନ ମତେ ଦେଖି ପଦେ ନାଇଁ ହେଲା କଥା ଗୋ। ଧନ ମତେ ଦେଖି ପଦେ ନାଇଁ ହେଲା କଥା। ଦୂତି ଗୋ ମୋ ଲହରୀ ଲତା। ତୁମେ ମାନବ ବୋଇଲେ କହେମି ଗୁଟେ ନା କଥା ଗୋ। ଦୂତି ଗୋ ମୋ ଲହରୀ ଲତା। ଏ ମା ଗୋ! ଯେନ୍ କଥା ନାଇଁ ହେଲା ବୋଲି ଦୁଖମନା ହଉଛୁ। ହଁ, ହଁ। ହେଟା କିଏ ବୋଲୁଛୁ? କିଏ? ହେଟା ମୁଇଁ ଗୋ, ମୁଇଁ ଗୋ, ମୁଇଁ ଗୋ, ତୁଇ। ଦରବୁଢ଼ୀ ମୁଇଁ ଗୋ, ମୁଇଁ ଗୋ, ମୁଇଁ। ଦରବୁଢ଼ୀ। ହଏ ଗୋ, ତାକର ଭାବ ରଙ୍ଗ କହେମି। କହ ତ। ଆଗ କପାଲେ ତାର ଟିକଲି ଟିକା ଗୋ, ଗୁରି ମୁହେଁ ଚଟ କରୁଥା ରେ, ଆର୍ ଗୁରା ମୁହଁକେ ବେଟି ନେଉଥା। ଏ ମା, ହେଟା ତ ଫୁଲକି କାଲିଟା ଟିକେ କା? ହଁ, ହଁ। ଫୁଲକି କାଲି ପଲେ ତ ମୁଇଁ। ମୁଇଁ ହେଟା ହେ, ତୁଇ। ହେ ବସୁର ପୁଅ, ହେ କୁଚନ ବସି। ହେଟା ନା କାଁ ବୋଲି କଥା ହେମି ବୋଲି ଅପସରି କରି କଥା ନାଇଁ ହେନି ମୁଇଁ। ଦେଖୁଛ? ସବୁ ତାପନା ପରେ। ଇ ଟିକିଲି ଟିକା ତମରଟା ବଡ଼ କରି ମାଖସ। ହଁ। ସେ ଭିତରେ କେତେଟା ମାଖିଥିଲା? ବିନ୍ଦୁଟା ଗୁଟେ। ଗୁଟେ ବିନ୍ଦୁ ଆର୍ ଗୁଟେ ବୈରାଗୀଟେ ମାଖିଥିଲେ। ହେ ନା, ବିନ୍ଦୁ ବୈରାଗୀ ମାଖିକରି ଯାଇଥିଲା କି? ପକାଇଦେଲ। ଆଗୋ! ହେଁ? ପିନ୍ କେ ଦେଲେ ନ କୁଚି ଆର୍ ପଇସା କେ ଦେଲେ ନ ତଲେ ପକେଇ। ଠିକ କରୁଛେ, ପିନ୍ ଖାଲି କୁଚବୁଆ। ତମେ ତ ହଲେ ହଉଛ। ହଏ, ନି ହଲେ ହ। ଇଞ୍ଜେକ୍ସନ ଦେଲା ବେଲକେ ହଲେ ନି ହେବୁ, କେତେଲେ କେନ୍ଛିରେ ପାନା ପଲେଇ ଯିବା। ଏ ଗୋ, ଆମର ଘରକେ କୁନୁଆ ଆଇଛନ୍ ଆଜି, ଜାନିଛ ତମେ କାଁ? ହଁ, ହଁ, ଠିକ ଅଛି। ମାର, ଭଲ କରି ମାର, ନାଇଁ କି ନାଇଁ? ନାଇଁ, ମାର, ମୁନୁଷ ବି ପୁରା ମାରବାଡ଼ି ମିତାନ ଦିଶୁଛେ। ବାସନ ବି ପଞ୍ଜାବିଆନ ମିତାନ ଅଛନ୍। ହେଲା କାଁ ଗୋ? ଆର୍ ଆଇବ କି ନାଇଁ ଥରେ ଅଧେ? ଆର୍ ଦୁଇ ଥର ଆଇବ। ନାହେଲେ ମୋର୍ ମୁଡ୍ ଖାଇବ ବୋଲମି। ନା ଗୋ। ସଜନୀ। ଆଁ? ବୁଝି ପାରଲ? ନାଇଁ ବୁଝିଲି, କହ ତ ଟିକେ ବୁଝା ତ। ତୁମେ ଯେନ୍ ଟିକା ଟିକିଲି ମାଖସ, ବଡ଼ଟା ମାଖସ। ଓହୋ। ତାପରେ ଗୁଟେ ଛୋଟ ଟିକିଲିଟେ ମାଖିଥିଲେ। ଓହୋ। କଲାଟା ଗୁଟେ ମାଖିସନ୍। ଓ, କିଏ ଜାନେ ମା, ହେଟା କିଏ ହେଇଥିବା ଯେ? ମାଖିଥିଲି। ଧୁବଲାଟା? ମା ଗୋ, ମୋର୍ ରାନୀ ରେ। ଆଗ କବର ତ ଟିକିଲି ଟିକା ଆଗ, ଗୁରି ମୁହେଁ ଚଟ୍ କରୁଥା ରେ, ଗୁରା ମୁହଁ କେ ବେଟି ନେଉଥା। ଆର୍ ଗୁଟେ କଥା, ଆଗ ପଡ଼ିଗଲେ ଆମେ ଦୁହିଟା ଆଗ, କହର କେନ୍ତା ନାଇଁ ହେତା ରେ, କହ ଧନ କେନ୍ତା ନାଇଁ ହେତା। କିଚେନ, ଛୁଟା ଛୁଟି ଭେଟ ପଡଲା ମିତାନ ହେତା ବୋଲ। କିଚେନ କ୍ୱାର୍ଟର ହଦ୍ ହେଇଯାତ। କାଁ କହ, ଭାଗ୍ୟ ଭଲ୍ ଯେ ଟିକେ ଡ୍ୟାମେଜ ଅଛେ ନି କି ନି? ଡ୍ୟାମେଜ ହେଲେ ବି ଜୁହାର ବୁଆ, ତମର ଆକ୍ଚୁଆଲି ତମର ଡବଲ କଲଜା। ମା ଗୋ, ଦେଖୁଛୁ? ପଇସା ବୋଇଲେ ଛାଡ଼ବ କାଁ ହୋ? ଗୁଟେ ଚାରଟା ଷ୍ଟିଚ୍ ପଡ଼ି କରି ବି ଦେଖୁଛୁ କାଁ ଷଣ୍ଢକେ? ଆଁ? ମୁଇଁ ଗୁଡ଼କେ ନିଧା ନି କରମାର ବୁଆ। ଟିକେ ଚିଉଁଛେ ମାମୁ ଗୋ, ଆମର ଅଣ୍ଟା ଚିଉଁଛେ ଗୋ। ସଜନୀ, କାହେ ଜାଣିଛ? କାଣା ଗୋ? କପାଲେ ତ ଟିକଲି ଟିକା ଗୋ, ଗୁରି ମୁହେଁ ଚଟ୍ କରୁଥା ରେ, ଗୁରା ମୁହଁ କେ ବେଟି ନେଉଥା। ପଡ଼ିଗଲେ ଆମେ ଦୁହିଟା ଗୋ, କହ ଧନ କେନ୍ତା ନାଇଁ ହେତା ରେ, କହ ରାନୀ କେନ୍ତା ନାଇଁ ହେତା। ଇଟା ଲେଖିଛେ ବିପିନ ବଜରଙ୍ଗିରି ବେଟା ଗୋ। ଇଟା ଲେଖିଛେ ବିପିନ ବଜରଙ୍ଗିରି ବେଟା, ଦୂତୀ ଗୋ ମୋର ଲହରୀ ଲତା। ତୁମେ ମାନବ ବୋଇଲେ କହେମି ଗୁଟେ ନା କଥା ଗୋ। ତୁମେ ଶୁନବ ବୋଇଲେ କହେମି ଗୁଟେ ନା କଥା, ଦୂତୀ ଗୋ ମୋର ଲହରୀ ଲତା। ସଜନୀ, ସେଇ ମୋର ଚନ୍ଦ୍ରବଦନୀ, ସେଇ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଦେଖାଲେ ବୋଇଲେ ମୋର ମନଟା ଠିକ୍ ନାଇଁ ନ। ସେଥିଲାଗି ମୁଇଁ ଡାକିଛେ ରାଧାପୁରକେ ଖାଇ ଯିବ ବୋଲିକରି। ହେଲେ ସେଥିର୍ ଆଗରୁ ମୋର ଭାଇ ଗୁଟେ ବହୁତ ବେଲୁ ଅପେକ୍ଷା କରିଛନ୍। କେତେ ବେଲୁ? ଏଁ? ବହୁତ ବେଲୁ। ହଁ, ହଁ। କାଣା ଗୋ ବା? ତାଙ୍କର ଗୁଟେ ଗୀତଟେ ସୋର୍ ନି କନି, ନି ଗାଇ ପାରନି। ହଏ, ହଏ। ଏତେ ସୁର୍ କରନ କି ନାଇଁ? ହେଲେ ତମେ ଆସି ସାରନ, ହେଲେ ବି ଗାଇଦେମା, ସେ ଭାଇର ମନସ୍କାମନା ଟିକେ ପୂର୍ଣ୍ଣ କର୍ମା। ସତ୍ କଥା। ନାଇଁ କି ନି? ଆରେ ଧନ ମାଲିକ ମୋର ଏ ଦେଖନା ବାଲୁ। ହେ ମୋର ସୁନା ମୁହିଁ କର ଦେଖନା ବାଲୁ। ଇ ମୋର ମନ ସୀତନା ବନାରେ ସୁନା। ଏ ମୋର ଧନ, ଆରେ ଜଗ ମୋର ଦୂତୀ ନବୀନା। ଜିମି ଗୋ, ଜିମି। ଇଟା ମୁଇଁ ନେ, ସେ ମୋର ଭାଇ କହୁଛନ୍, ହେ ଦେଖ, ବୁଲ ବୁଲ ହସୁଛନ୍, ହସୁଛନ୍। ଟଙ୍କା 500 ଦିଅ ଜିମି ବଏଲେ। କେନ୍ ଆଡ଼େ? 500 ଟକି ମାଗୁଛନ୍, ତୋର 500 ଟଙ୍କା ନେବାର ପଇସା ଅଁଟ ନି ନ ତୋର। ଅଁଟ ନି ନ? 1.5 ଟଙ୍କା, 1.5 ଟଙ୍କା ହେଲେ ଅଁଟ ପୁରି ଯିବା, ଆମର ଟଙ୍କା ବଡ଼ ବଡ଼ ଟଙ୍କା, ନାଇଁ କି ନି? ବାହାର ଟଙ୍କା କାଁ? ହଁ। ସଜନୀ, କାହେ ଜାଣିଛ? ଧନ ମାଲିକ ମୋର ଦେଖିଲା ବେଲୁ, ହେ ମୋର ଚକା ମୁହିଁ କେରେ ଦେଖିଲା ବେଲୁ, ହେ ମୋର ଅନ୍ତର ମାଖି କେରେ ଦେଖିଲା ବେଲୁ, ଇ ମୋର ମନ ସୀତନା ବନାରେ ସୁନା, ହେ ମୋର ଧନ, ଜଗ ମୋର ଦୂତୀ ନବୀନା, ଜମଗ ଦୂତୀ ନବୀନା, ଜାଗ ମୋର ଦୂତୀ ନବୀନା। ସଜନୀ, ଆରେ ଧନ ମାଲିକେ ମନ ଦେଖିଲା ବେଲୁ, ଏ ମୋର ଚକା ମୁହିଁକେ ରେ ଦେଖିଲା ବେଲୁ, ମୋର ମନେ ଶୀତ ନା ବନା ରେ ସୁନା। ଏ ମୋର ଧନ, ଆସ ଗୋ ମୋର ଦୂତୀ ନବୀନା, ଏ ଜଗା ଗୋ ଦୂତୀ ନବୀନା। ସଜନୀ, ଆର୍ ଗୋଟେ କଥା। କାଣା ଗୋ ବା? ଯେନ୍ ଜାଗାଟା ଯେନ୍ ଜାଗାରେ ଗାଇଲେ ଭଲ୍ ହେସି, ଭଲ୍ ଲାଗ୍ସି ଗୋ। ନାଇଁ କି ନି? ହଏ ଗୋ। ସେଥିଲାଗି ଅବଗିଆ ଜାଗାରେ ଗାଇଲେ ଟିକେ ଅଡ଼ଲ ଲାଗ୍ସି। ଲାଗ୍ସି, ଲାଗ୍ସି। ସେଥିଲାଗି ସରି, ନାଇଁ କି ନି? ହଏ ଗୋ ବା। ସଜନୀ, ଖ୍ୱାହିଶଟାକେ ପୂରଣ କରବା ଲାଗି ଖାଲି ପଦେ ଗାଇଦେନି। ହଏ ଗୋ ବା। ସଜନୀ, ତାହେଲେ ତୁମେ ଘାଏ ଯ, ମୋର୍ ମାଇକେ ଆନିଦେବ। କାଁ ବଏଲ? ମୋର୍ ମାଇକେ ଘାଏ ଆନିଦେବ ଯ। ହେତି ଲାଗି ଡାକିଛ? ହଁ। ମୁଇଁ ନାଇଁ ଯାଇପାରେ। କେନ୍ତା? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେଲି ନ। କେବେନୁ? 6 ମାସ ହେଲାନ। କେତେ? 6 ମାସ ହେଲାନ। ହଏ, ହଏ। କାର୍ ମୁହାଁ? ଆରେ ଦୁତିର କାମ କରବାର ଛାଡ଼ବାର 6 ମାସ ହେଲାନ ବୋଲଛନ୍ ଯେ ସଜନୀ, 6 ମାସ କି ବର୍ଷେ ହଉ ସେ କଥା ଛାଡ଼। ଆଜି ଦିନେ ପାଖରୁ ମୋର୍ କଥା ମାନ ଆର୍ କେଭେ ନାଇଁ ଯିବ। ହଏ ଗୋ ବା, ଇ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହୁଛ, ଚଲବା କାଁ? ଆରେ ସଜନୀ ଗୋ, ମୋର୍ ମନ୍ ଯାହା ଲାଗୁଛେ। କେନ୍ତା ଲାଗୁଛେ ବା? ସଜନୀ ରେ, ମତେ ଭାବିଛ ଲାଗୁଛେ। ଏ ମା। ମୋର୍ ପିଣ୍ଡରୁ ପରାଣ, ଆର୍ ପିଣ୍ଡରୁ ପରାଣ ରେ, ପିଣ୍ଡରୁ ପରାଣ, ମୋର୍ ପିଣ୍ଡରୁ ପରାଣ। ହଏ, ହଏ। ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ଆର୍ ସଜନୀ ଗୋ, ମୋର୍ ମନ୍ ଯାହା ଲାଗୁଛେ। ହେନ୍ତା ହେବୁ ଯେ ହେବା କାଁ, ଲୁକ୍ ବା କାଁ ବୋଲବେ, ଦମ ଧରେ ନି ହେନ୍ତା। ସଜନୀ, ଇ ମୋର୍ ପିଣ୍ଡରୁ ପରାଣ ରେ, ମୋର୍ ପିଣ୍ଡରୁ ପରାଣ। ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ସଜନୀ ଗୋ, ମୋର୍ ମନ୍ ଯାହା ଲାଗୁଛେ। ଦୁତି କା ଗୋ, ସଜନୀ ରେ, ମୋର୍ ମନ୍ ଯାହା ଲାଗୁଛେ। ସଜନୀ ରେ, ମୋର୍ କଲଜା ହାନି ହେଉଛେ। ହଏ କି ସଜନୀ? ହଏ କି ବାପା? ଆଗ ପାଇମି ବଲି ସୁନା ଗୁରିକେ ମୁଇଁ, ଗୁଡ଼ି ଗମ୍ଭୀରା ଗଲି କେତେ ଗୋ, ଗୁଡ଼ି ଗମ୍ଭୀରା ଗଲି କେତେ। ଦେ ଦେବତା ବି କରି ସାରିନ। ଆଗ ପାଇମି ବଲି ସୁନା ଗୁରିକେ ମୁଇଁ, ଗୁଡ଼ି ଗମ୍ଭୀରା ଗଲି କେତେ ଗୋ, ଗୁଡ଼ି ଗମ୍ଭୀରା ଗଲି କେତେ। ଏ ପାଇମି ବଲି ସୁନା ଗୁରିକେ ମୁଇଁ, ଗୁଡ଼ି ଗମ୍ଭୀରା ଗଲି କେତେ ଗୋ, ଗୁଡ଼ି ଗମ୍ଭୀରା ଗଲି କେତେ। ମା ଭବାନୀ ବି ନାଇଁ ଶୁନୁଛେ, ଆର୍ ମା ଗୌରୀ ବି ଗୋ ନାଇଁ ଶୁନୁଛେ। ଆର୍ ସଜନୀ ଗୋ, ମୋର୍ ମନ୍ ଯାହା ଲାଗୁଛେ। ସଜନୀ ରେ, ସଜନୀ ଗୋ, ମୋର୍ କଲଜା ହାନି ହେଉଛେ। ଆର୍ ଗୁଟେ କଥା, ଆଜି ଆଇଲା ବେଲକେ ଖଜାନପାଲି ମନ୍ଦିରକେ ଯାଇଥିନି ମୁଇଁ। ମା ଗୋ, ମନ୍ଦିରକେ? ହଁ, ହଁ। ମୁଇଁ କେନ୍ତା ରେ ଗା? ଆଗ 108 ବେଲ ପତର ମୁଇଁ ଇ ଚଢ଼ାଲି ଶିବଙ୍କର ଗଳାର ଗୋ, ଚଢ଼ାଲି ଶିବଙ୍କର ଗଳାର। ମା ଗୋ, 108 ବେଲ ପତର। ହଁ, ହଁ। ହେ ଭୁଲା ବାବା ବି ତ ଆର୍ ଭୁଲି ଜାଗିଛେ। ସଜନୀ ଗୋ, ମୋର୍ ମନ୍ ଯାହା ଲାଗୁଛେ। ସଜନୀ, ହେ ଭୁଲା ବାବା ବି ଭୁଲି ଯାଉଛନ୍। ମୋର୍ ଦୁଃଖକେ କିଏ ନି ଚିହ୍ନୁଛନ୍। ଆର୍ ଗୁଟେ କଥା, ଆଗ ଫୋନ କଲେ ବିଜି ବତଉଛେ ଗୋ, ଆର୍ ରିଙ୍ଗ ହେଲେ କାଟି ଦେଉଛେ। ମା ଗୋ, ବହୁଟୁଲିର ଝି ବସି ମୁଇଁ ଏନ୍ତାଟା ଯେ ବି ହଉ, ତାର୍ ମୁହେଁ ହଗି ଦେତି। ହେଁ? ଇ କଥା ଦୁଇ ପଦ ହେଲେ କାଁଟା ହେତା, ମରି ଯାତା କାଁ ଗୋ, ଇ ଧୁଙ୍ଗରା ପିଲାଟେ ମରବାର ଉପରକେ ଯାଉ। ଫୋନ କଲେ ଖାଲି ବିଜି, ବିଜି ବତାସି। ହଁ। ଆର୍ ଟିକେ ଯଦି ରିଙ୍ଗ ହେଲା ବେଲେ ଟୁପ୍ କରି କାଟି ଦେସନ୍ ଯେ I am busy ton ବୋଲସି। ଏ ମା ଗୋ ମା। ମୁଇଁ ହେତକି ବେଲକେ ଖିସେଇ ଟନ୍ ରେ ବସି ମୁଇଁ। ଆହା। ହଏ ଗୋ ମା। ସଖା, ଆଗ ଫୋନ କଲେ ବିଜି ବତଉଛେ ଗୋ, ରିଙ୍ଗ ହେଲେ କାଟି ଦେଉଛେ। ହଁ। ଆଗ ଦିନ ରାତ ବସି ବିପିନ ଭାଲୁଛେ। ଦେଖ ଦିନ ରାତ ବସି ବିପିନ ଭାଲୁଛେ। ସଜନୀ ଗୋ ମୋର ମନ ଯାହା ଲାଗୁଛେ। ସଜନୀ ରେ, ସଜନୀ ଗୋ ମନ ଯାହା ଲାଗୁଛେ। ଆଗ ଶ୍ରୀକୃଷ୍ଣ ବଳନ୍ତି 16,000, ଆର୍ ମଧ୍ୟରେ ରାଧିକା ବଡ଼େ ସୁନ୍ଦର। ଆଗ ବିଶ୍ୱାସ ଅଟଇ ରାୟ ଦୁହିତ। ତା ପାଶକୁ ଦୂତୀ ଚାଲ ତୁରିତ ଗୋ ମୋଟେ ରାୟ ତନୟ। ଏତେ ବୋଲି ହରି ଦୂତୀ କର ଧରି ଶୟନୀ ଗୋ ଦୂତିକା। ଆଜି ଯାଇ ସୁବୁଝାଇ କୁହ ଗୋ ଶୟନୀ। ଶୟନୀ, ତୁମେ ଆଜି ଯେନ୍ତା କରି ହେଲେ ମୋର୍ ମାଇ ଘରକେ ଟିକେ ଯିବାକେ ପଡ଼ବା। ମାଇ ଘରକେ ଯିମି। ଆର୍ ଯାଇକିରି ମୋର୍ ଖବର ପହଞ୍ଚାବାକେ ପଡ଼ବା। ହଏ ଗୋ। ହଁ। ତୁମେ କେନ୍ତା କେନ୍ତା ଲାଗୁଛେ? ଦେ ଦେବତା କରୁଛନ୍, ମନ୍ଦିରକେ ଯାଉଛନ୍, ବେଲପତର ଚଢ଼ଉଛନ୍। ହେଁ? ଢେକି ସାଲା ଶୁଇଛେ ଆର୍ ଢେଙ୍କାନାଳର ସପନ ଦେଖୁଛେ। ଦେଖ କକା, ତୁଇ ତ ଅଛୁ। ହେଁ? କଥାଟା କାଣା ହେଇଛେ ଜାନିଛ? କାଁ ହେଇଛେ? ଜାନଲ କି ନାଇଁ? ହଗ କହେଲେ ତ ମୁଇଁ ଜାନମି। ମୋର୍ ଖବର କାଣା ଦେମି? ତାର୍ ଖବର ତମକୁ ଦେମି ହେଦେ। କାଣା? ତାର୍ ଖବର ତମକୁ ଦେମି ହେଦେ। କାଣା ଗୋ? କାଣା ଜାନେ ଶୁନବ ନା ଗୋ? କାମ ଘର ଯିବ, ବଡ଼ଟା ପଟେ ନେଇକିରି ତମେ ଯିବ। କେନ୍ତା କଥା ମାନେ କହୁଛ? କାଁଥି ଲାଗି କହୁଛେ ଜାନିଛୁ? ଆହେ ବାପ ଧନ ଆର୍ ମଧୁସୂଦନ। ହଁ, ହଁ, କହ। ଏଟା କେନ୍ ଭାଷାରେ ଗାଏଲା ଗୋ ଇ? ଏଟା ତାମିଲର ମା ହେଟା। ଓ, ତାମିଲ ମା। ମାମୁଁ ଗୋ, ଆହେ ବାପ ଧନ ଆର୍ ମଧୁସୂଦନ। ତୁମର ମାଇ ସୁନା ଗୋ ଘରେ ନାଇଁ ନ। ତୁମର ମାଇ ସୁନା ଗୋ ଘରେ ନାଇଁ ନ। ଆହେ ବାପ ମୋର ମଧୁସୂଦନ। ଆଗୋ ସଖୀ ମେଲେ ସେ ସୁନା ଗୁରି। ସ୍ନାନ କରି ଗଲା ହେ ଭାବଗ୍ରାହୀ ଗୋ, ସ୍ନାନ କରି ଗଲା ହେ ଭାବଗ୍ରାହୀ। ସ୍ନାନ କଲା ବେଲେ ଗୋ, ସ୍ନାନ କଲା ବେଲେ, ସ୍ନାନ କଲା ବେଲେ ଗୋ, ସ୍ନାନ କଲା ବେଲେ ସେ କୁମ୍ଭୀର ତାକୁ କଲା ଭକ୍ଷଣ। ଆହେ ବାବା ମଧୁସୂଦନ। ମାମୁଁ ଗୋ, ଏ ମାମୁଁ, ସେ ରାଧା ନିକେ ଯେନ୍ ମତେ ବଟଉଛ, ସେ ରାଧାକେ ତ କୁମ୍ଭୀର ଭକ୍ଷଣ କରିଦେଇଛେ ଗୋ। ଆର୍ ତୁମର ମାଇ ଅଛେ କାଁ? ତମେ କେନ୍ତା ଜାନଲ? ମା ଗୋ, ଗବ ପୁଟା ରଙ୍ଗା ହୁଲା ଜାରି ହେଇଗଲାନ। ଏକା ସାଙ୍ଗେ ଗଲା ଡୋର ଗାଧି ଯାଇଛୁ। ବୋଲେ ମୁଇଁ ଗାଏ ଚରେଇ ଯାଇଥିମି ନି କି ନି? ହଁ ବୁଆ। ଯେ ର ତ, ମୋର୍ ମାଇକେ କୁମ୍ଭୀର ଖାଇଛେ ବୋଲି ତମେ କେନ୍ତା କରି ଜାନଲ? ହଁ ଗୋ, ମୁଇଁ ଯାଇଥିଲି ସାଙ୍ଗେ ଯେ। ତ ତମକୁ ନାଇଁ କେନ୍ତା କରି ଖାଇଲା ଆର୍ ମୋର୍ ମାଇକେ ଖାଇଲା ଏକଲା? ତମର ମାଇ ମଲମଲି। କିଏ? ତୁଇ ବୋଲେ ବଡ଼ା ମଲମଲି ଗୋ ମା। ହଁ ଗୋ, ମୁଇଁ ବୁଢ଼େଇ ବୁଢ଼ା ଲୋକ୍। ତତେ ଖାଇଲା ଦେବତା ପରେ ନି ଖାଏ ଗୋ ବୁଢ଼ା ବୁଢ଼ୀ ବେଲେ। ମୁଇଁ ଦୁଇ ପା ଘୁଚିକିରି ଆସି ମୋର୍ ଛୁଆ ପିଲାର ଘର ବୋଲିକିରି। ତୋର ମାଇ ଯେ ଛୁଆ ନାଇଁ କି ପିଲା ନାଇଁ, ଠେଙ୍ଗ ଚାହିଁ ଗଲା, ଭଟ ଭାଟ ଯାଉ। ଗୋ। ହେଟା କାଁ ହେଇଛି ଜାନିଛ? ହଂସ, ହଂସ ଦେଖିଛ? ହଂସ? ରାୟ ହଂସ ଚାଲି ଦେଖିଛ? ହେଟା ତୁମର ଆଗେ ହଂସ, ଭଟୁ ଘରୁ ଭଟାକେ ବାହାରି ଯାଉ ତ ଦେଖବୁ, ତୁମର ମାଇ ଦେଖବୁ ତ ଘା। ବାବୁର ଦିନେ ଭିଡିଓ କରିକି ଦେଖାମି ଗାଁ। ହଁ, ହଁ। ଠିକ ଅଛି। ଯେ ମାମୁଁ, ଯଦି ତାଙ୍କର ମାଇକେ କୁମ୍ଭୀର ଗିରି ଦେଇଛେ, ଆଗ ସେ କୁମ୍ଭୀର କିଏ ସେ ଜାଣେ। ରାଧାକୁ ଗୋ କଲା ଭକ୍ଷଣ ବା, ରାଧାକୁ ଗୋ କଲା ଭକ୍ଷଣ। କାହିଁ ପାଇଁ ତାକୁ ଗୋ ଭକ୍ଷଣ କରିଲା? କାହିଁ ପାଇଁ ତାକୁ ଗୋ ଭକ୍ଷଣ କରିଲା? କୁନା ବୋଲେ ପୁରାଣୁ ଦେବ ପ୍ରମାଣ। କୁନା ବୋଲେ ପୁରାଣୁ ଦେବ ପ୍ରମାଣ। ଆହେ ବାପା ମାର ମଧୁସୂଦନ। ଯଦି ତୁମର ମାଇକେ କୁମ୍ଭୀର ତ ଗିଲି ଦେଇଛେ, ହଏ, ହଏ। ହେଲେ କେନ୍ ଦିନ ଗିଲିଛେ, କେନ୍ ତିଥି ଥିଲା, କେନ୍ ବାର ଥିଲା, ତୁମର ମାଇ ଅଛେ କାଁ? ଯଦି ତୁମର ମାଇ, ତୁମେ ଆକ୍ଚୁଆଲି ସେ କୃଷ୍ଣଚନ୍ଦ୍ର ଭଗବାନ ବୋଲେ ଇ ଖବରଟା ପାଇଥିବାର କହିଦେବ ମତେ ନା ଗୋ। କେଭେ ମୋର୍ ମାଇକେ କୁମିର ଗିଲଲା, କେଭେ କାଣା ହେଲା, ମୁଇଁ ଇ କଥା ତ ନି ସୋର୍ ପାଇ। ମା, କିଛି କିଛି ନାଇଁ ଜାନି। ଯେ ଶୁନ ତ, ତୁମେ ତ ରାଧାର ପରକେ ଯିବ, ପହଲା ଯାଇ ଦେଖ ଅଛନ୍ କି ନି ନ ଯେ। ହଏ ଗୋ, ମୁଇଁ ତ ଜାନିଛେଁ ସବୁ, ହେତି ଲାଗି ତୁମେ ଜାନିଛ ବେଲେ କହିଦିଅ ବୋଲଛେଁ। ଇଟା କହେସନ୍ ସଖା। ଅଳ୍ପ ଲୋକର ସ୍ୱଳ୍ପ ବୁଦ୍ଧି, ମୂଢ଼ ବହନ୍ତି ଗର୍ବିତା। ଗର୍ବିତା। ଗୋସ୍ୟ ମୂଳେ ଥାଇ ବେଙ୍ଗ ଧରେ ଛତା। क्या बात! ସାରୁ ଗଛ ତଲେ ବେଙ୍ଗ ଅଛେ, ଆର୍ ମୁଇଁ ଛତା ଉଡ଼ିଛେଁ ବୋଲଛେ, ଦୂତୀ ଯିବାର ନି ତାର, ଏତେ ବେଲୁ। ଜାନିଛେଁ ଗୋ, ଜାନିଛେଁ ବା। ଆର୍ କାଣା କେ ଯିମି ମୁଇଁ? ଇ ଛୁଚା ଖୋଲା ଥି ଧାନ ନାମି? ହାଁ? ଇ ଛୁଚା ଖୋଲା ଥି ଧାନ ନାମି କାଁ? କାଁ କରି ହଇରାଣ ହେଇଯିମି ବୋଲଛେଁ। ରାଧା ନାଇଁ ନ ଘରେ। ଆର୍ ନାଇଁ ନ ବିଲକୁଲ। ତଥାପି କାମ ଦଶା ସରବା ନ ନା ଗୋ ମା। ଇ ମାମୁଁ, ମାମୁଁ, ମାମୁଁ। କାମ ଦଶା ସରିଯିବା ନ ନି? କାଁ ବଏଲ? କାମ ଦଶା ସରିଯିବା ନ। ବଲେ ଯଦି ଯିମି ରାଧାର ଘରକେ, ତାର ମାଉସୀକେ ଆନିଦେମି କାଁ? ତୁମର ମାଉସୀକେ ଆନିଦେମି କାଁ? ଚଲବା କାଁ? ତୁଇ ବାଉରି ନି କାଁ ଗୋ? ତୋର ମାଉସୀକେ ଆନିଦେମି। ହଁ, ଯା, ମୋର୍ ମାଉସୀକେ ଆନବୁ ଯା, ମୋର୍ ମଉସା ରଖବା। ଯା। ମୁଇଁ ତ ନାଇଁ ନ ଗୋ, ନାଇଁ ନ, ନାଇଁ ନ। ହେ ଚନ୍ଦ୍ରସେନା ପ୍ରଭୁ ଆଜି ଗାଁ ବୁଡ଼ା ଏନ୍ତା ବଇତା। କାହିଁ ଗଲେ ଦେଖିବି ବୋଲୁଛେ ରାଧା ଲୋ। ଯେ ସଖା, ଇଟା କହେସନ୍, ଆରେ କୁଜନ ଲୋକକୁ ମୋର୍ ସୁଜନ ମିଲଇ ରେ, ଏନ୍ତା ମୂର୍ଖକୁ ନ ରୁଚେ ବେଦ। ମୁଇଁ ବହୁତ ରି ହେନ୍ତାଟା। ଇ ଲମ୍ପଟି ନାରୀ କେରେ କେଭେ ପତି ନ ରୁଚଇ। ଇ ଲମ୍ପଟି ନାରୀ କେରେ କେଭେ ପତି ନ ରୁଚଇ। ରମ୍ଭାକେ ଜାନା ସୁଆଦ ଗୋ ଦୂତିକା, ଆର୍ ମୁଖେ ଲଜା ନାହିଁ ତୋର। ତ ସଖା, କୁଜନ ଲୋକକୁ ସୁଜନ ମିଲେ, ମୂର୍ଖକୁ ନ ରୁଚେ ବେଦ। ଯାର ତୁଣ୍ଡରେ କୁଭାଷା ଅଛେ, ଯାର ଭାଷାର ଲକ୍ଷଣ ଠିକ୍ ନାଇନ, ତାହାକେ କୌଣସି ଆଶ୍ରୟ ନାଇଁ ମିଲେ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ମୂର୍ଖଟାକେ ପୁରାଣଟେ ଧରେଇ ଦେବାର ମତେ ବୁଝା ବୋଲେ କାଣାଟା ବୁଝାବା? ଖାଲି କେନ୍ କେନ୍ ଭଲ୍ ଭଲ୍ ମୂର୍ତ୍ତି ଅଛେ, କେନ୍ କେନ୍ ଭଲ୍ ଚିତ୍ର ଖାଲି ଦେଖବା। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ, ବିଟପୀ ସ୍ତ୍ରୀକୁ ପତି ନ ରୁଚାଇ ବଏଲା। ଯେଉଁ ସ୍ତ୍ରୀ ବିଟପୀ ଅଂଶ ଜନ୍ମ ହେଇଥିସି, ତାକେ ପତିବ୍ରତା ନାଇଁ ଜୁଟନ୍। ହେଥିଲାଗି କଥାରେ ଅଛେ ସଖା ପଦେ। ହଁ। ସ୍ୱଭାବେ ସ୍ତ୍ରୀ ନାରୀ ଜାତି ଆର୍ ବେଦ ପୁରାଣ ନ ପଢ଼ନ୍ତି ବଏଲା। ନାଇଁ କିରି? ଆର୍ ଯେ ପଢ଼ିବ ବେଦ ପୁଥି ସେ ନିଶ୍ଚୟ ହୋଇଥିବ ଅସତୀ। ଅସତୀର ଫୁଲ ଫର୍ମ ଜାନିଛ? କାଣା ଜାନିଛୁ? ଅ ରେ ଅନ୍ୟ ପୁରୁଷକୁ ଦେବେ ମନ, ସ ରେ ସରିବ ସମ୍ପତ୍ତି ଯେ ଧନ, ସ୍ତ୍ରୀ ରେ ସ୍ଥିର ନାଇଁ ରହେ ତାର ମନ। ମୋର ଗୋ। ଭାବିଛ ହେଇଯାଏସି ମନ। ତୁଇ ସେ ଭଳିଆ ନାରୀ। ଜାଗା। ମୁଇଁ ଯଦି କୁଟୁମ ବାଟୁମ ନାଇଁ କରିଥିତି ବେଲେ ହେ କଥା କତ। ମୋର ଛୁଆ ପିଲା ଯାଏ ତ ଗୁଟେ ପରକୁ ପୁରା ବିହା କରମି ଗୋ। କାହାକେ? ହଁ, ଦେ, ହେ, ଦେ, ବିଡ଼ି ଦଲୁଛି। ମା ଗୋ ମା। ଯେ ସଖା, ଆମେ କେତେ ବିଶ୍ୱାସରେ ଡାକିଥିନା? ମୁଇଁ କେତେ ବିଶ୍ୱାସ କରିଥିଲି ତମକୁ। ଆର୍ ମୁଇଁ ହେଲେ ବିଶ୍ୱାସରେ ନାଇଁ ଆସି କାଁ? ଆରେ ପହଲା କଜି ମହାଦେବକେ ମାନସି। ତାପରେ, ତାପରେ କାଁ? ତାପରେ ମୁଇଁ ତତେ ବିଶ୍ୱାସ କରସି। ଜାନି ନାଇଁ। ଭୁଲି ନାଇଁ ଯିବୁ ଯେ ମୋର୍ ଧନ। ହେ ରାଧାର ବିନା ଯିବା କି ଜୀବନ। ରାଧା ମଲା ଯେ ମୁଇଁ ବି ମରମି ବୋଲୁଛେ। ଆରେ ଭୁଲି ନାଇଁ ଯିବୁ ଯେ ମୋର୍ ଧନ। ହେ ରାଧାର ବିନା ଯିବା କି ଜୀବନ। ଆହା। ଆରେ ଯେନ୍ ଦିନୁ ତାକେ ରେ, ଆରେ ଭଲ ପାଇଛେ ସତରେ, ଇ ଦୁନିଆ ଜଲୁଛନ୍, ଆରେ ଇ ଦୁନିଆ ଜମାନା କରୁଛନ୍ ମତେ ତାନା, ଇ ମୋର୍ ଦୁଶମନ ସାଜିଛନ୍। ତୋର କୁଲେ ମୋର୍ ହଉ ରେ ମରଣ। ହେ ରାଧାର ବିନା ଯିବା କି ଜୀବନ। ହେତ୍କି ବିଶ୍ୱାସ କରସି। ହେନ୍ତା କାଁ ଗୋ ବାବୁ? ପହେଲା କରି ମହାଦେବକେ ମାନସି। ତାପରେ ମୁଇଁ ତତେ ବିଶ୍ୱାସ କରସି। ପହେଲା କରି ମହାଦେବକେ ମାନସି। ତାପରେ ମୁଇଁ ତତେ ବିଶ୍ୱାସ କରସି। ଭୁଲି ନାଇଁ ଯିବୁ ଯେ ମୋର୍ ଧନ। ଛାଡ଼, ଛାଡ଼। ଏ ଭୁଲି ନାଇଁ ଯିବୁ ଯେ ମୋର୍ ଧନ। ହେ ରାଧାର ବିନା ଯିବା କି ଜୀବନ। ଭୁଲି ନାଇଁ ଯିବୁ ଯେ ମୋର୍ ଧନ। ରାଧାର ବିନା ଯିବା କି ଜୀବନ। ଆର୍ ଯେନ୍ ଦିନୁ ତାକେ ରେ ଭଲ୍ ପାଇଛେଁ ସତରେ, ଇ ଦୁନିଆ ଜାନୁଛେ, ଇ ଦୁନିଆ ଜମାନା କରୁଛନ୍ ମତେ ତାନା, ମୋର୍ ଦୁଶମନ ସାଜିଛନ୍, ତୋର୍ କୁଲେ ମୋର୍ ହଉ ରେ ମରଣ, ତୋର୍ କୁଲେ ମୋର୍ ହଉ ରେ ମରଣ। ହେ ରାଧାର ବିନା ଯିବା କି ଜୀବନ, ତୋର୍ କୁଲେ ମୋର୍ ହଉ ରେ ମରଣ। ରାଧାର ବିନା ଯିବା କି ଜୀବନ। ସଜନୀ, ତୁମେ ଯେନ୍ଟା ପଚାରିଥିଲ ମୁଇଁ କହିଦେନି, ତୁମେ ଯ। ଏକୁରେଟ ଦେଲ ଗୋ ଉତ୍ତର। ହଁ, ହଁ। ଇଟା ସେ ଉତ୍ତର। ହଁ, ହଁ। ତାର୍ ଲାଗି ଯେନ୍ ସେ ମରିଗଲା, ତୁମେ ବି ମରିଯିବ। ଇଟା ତ କଥା। ହଁ। ହଏ ଗୋ। ମୁଇଁ କାଣା ପଚରିଥିଲି? କାଣା ପଚରିଥିଲ? ରାଧାକେ ଯେନ୍ କୁମିର ଖାଇଛେ, କେନ୍ ତିଥି ଥିଲା, କେନ୍ ବାର ଥିଲା, କାଁ ହେଲା ଯେ ଖାଏଲା? ଆଉ ତମର ମାଇ ଅଛେ କି ନି ନ କି ମରିଗଲା ବୋଲଛ? ହଁ। ସଜନୀ, ତାହେଲେ କହିଦେଲେ ରାଧାପୁରକେ ଯିବ। ହଁ, କହିଦେଲେ ଯିମି ଗୋ। ଯଦି ଇ ମଲାଟା ଜିଏଁ ଦେବୁ ତୁଇ? ନାଇଁ, କହିଦେଲେ ଯିବ କେ? ହଁ, କହିଦେଲେ ଯିମି ଥିବା ବଏଲେ। ଆଗ ପଚାରିଲ ମତେ ଦୂତୀ ପୁରାଣର ବାଣୀ ଗୋ। ଆରେ ପଚାରିଲ ମତେ ଦୂତୀ ପୁରାଣର ବାଣୀ ଗୋ। ଦୂତୀ ସଜନୀ ରେ ମୋର ଗେହ୍ଲେଇ ରାନୀ, ଗେହ୍ଲେଇ ରାନୀ ଗୋ ମୋର ଦୂତୀ ସଜନୀ। ହଏ, ହଏ। ଆରେ ପଚାରିଲ ମତେ ଦୂତୀ ପୁରାଣର ବାଣୀ ଗୋ। ଆରେ ପଚାରିଲ ମତେ ଦୂତୀ ପୁରାଣର ବାଣୀ ଗୋ। ଗେହ୍ଲେଇ ରାନୀ, ଦୂତୀ ସଜନୀ ଗୋ ମୋର ଦୂତୀ ସଜନୀ। ସଜନୀ, ଆର ଏକ ଦିନ ରାଧା ଦେବୀ ଏ ମତେ ଗର୍ବ କଲେ ଗୋ ଚତୁରୀ, ଗର୍ବ କଲେ ଗୋ ଚତୁରୀ। ଆର ଏକ ଦିନ ରାଧା କୁରି ଏ ମତେ ଗର୍ବ କଲେ ଲୋ ଚତୁରୀ, ଗର୍ବ କଲେ ଲୋ ଚତୁରୀ। ଆଚ୍ଛା ରେ। ତା ଗର୍ବ ଭାଙ୍ଗିବା ପାଇଁ ହେଲି ମୁଇଁ ଜନମ ଗୋ। ଏ ଛାଡ଼ି ଦେ। ଆଗୋ ତା ଗର୍ବ ଭାଙ୍ଗିବା ପାଇଁ ହେଲି ମୁଇଁ ଜନମ ଗୋ। ଦୂତୀ ସଜନୀ, ଗେହ୍ଲେଇ ରାନୀ, ଦୂତୀ ସଜନୀ ଗୋ ମୋର କଥାଟେ ଶୁନ। ଶୟନୀ ଏକ ଦିନେ ରାଧା କୃଷ୍ଣଙ୍କୁ ଗର୍ବ କରିଥିଲେ। ସେଇ ଗର୍ବକେ ଭାଙ୍ଗବା ଲାଗି କୃଷ୍ଣ ଗୁଟେ ନୂଆ ଜନ୍ମ ନେଲେ। କାଁ ଜନ୍ମ ନେଲେ? ଆଗ ତା ଗର୍ବ ଭାଙ୍ଗିବା ପାଇଁ ମୁଇଁ ତ ମାୟା କୁମ୍ଭୀର ହୁଆଇ ଗୋ, ମାୟା କୁମ୍ଭୀର ହୁଆଇ। ଆଗ ତା ଗର୍ବ ଭାଙ୍ଗିବା ପାଇଁ ନିଜେ ମାୟା କୁମ୍ଭୀର ହୁଆଇ ଗୋ, ମାୟା କୁମ୍ଭୀର ହୁଆଇ। ଆଗ ରାଧାକୁ ଭକ୍ଷଣ କଲି ମୋର କଥା ଶୟନୀ ଗୋ। ଆଗ ରାଧାକୁ ଭକ୍ଷଣ କଲି ଶୁଣୁ ତ ଶୟନୀ ଗୋ। ଗେହ୍ଲେଇ ରାନୀ ଦୂତୀ ସଜନୀ, ଗେହ୍ଲେଇ ରାନୀ ଗୋ ମୋର ଦୂତୀ ସଜନୀ। ସଖା, ରାଧାଙ୍କର ଗର୍ବ ଭାଙ୍ଗବା ଲାଗି କୃଷ୍ଣ ନିଜେ ମାୟା କୁମ୍ଭୀର ହେଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଶୟନୀ, ମାୟା କୁମ୍ଭୀର ହେଇକିରି କୃଷ୍ଣ କାଣା କଲେ? କାଣା କଲେ ଗୋ ବେ? ସେଇ ଯମୁନା ନଦୀରେ ଯାଇକିରି ପ୍ରବେଶ କଲେ। ଆଚ୍ଛା, ଆଚ୍ଛା। ତେଣୁ କାଣା ହେଇଛେ? କାଣା ଗୋ? ଆଗ କାର୍ତ୍ତିକ ମାସ ଗୋ ଅମାବାସ୍ୟା ଦିନ, ଆଗ କାର୍ତ୍ତିକ ମାସ ଅମାବାସ୍ୟା ଦିନ ଚତୁର୍ଦ୍ଦଶୀ ଦିନ ଗୋ ପ୍ରାଣଧନ। ଆଗ ସ୍ନାନ କରିଗଲେ ରାଧା, ଆଗ ବାମ ପାଦ ଧରି ଗୋ ଭକ୍ଷଣ କରିଲି, ଆଗ ବାମ ପାଦ ଧରି ତାର ଭକ୍ଷଣ କରିଲି। ସଖା, ଶୁଣୁଥିବ ତ ହେ ଜାଗ ଶୟନୀ, ଏତ ପୁରାଣର ବାଣୀ। କାର୍ତ୍ତିକ ମାସ ଚତୁର୍ଦ୍ଦଶୀ ଦିନ, ହଁ, ହଁ। ଅମାବାସ୍ୟା ତିଥି ଥିଲା। ସେଇ ଦିନେ ରାଧା ଗାଧି ଯାଇଥିଲେ, ମାନେ ପଞ୍ଚକ ବୁଡ଼ି ଯାଏସନ୍ ଚତୁର୍ଦ୍ଦଶୀ ଦିନ। ଆଚ୍ଛା, ଆଚ୍ଛା, ଆଚ୍ଛା। ବଢ଼େ ପୁନୁ ଯାଏସୁଁ ବସ, ନାଇଁ କି ନି? ହଁ, ହଁ। ହେଇ ଚତୁର୍ଦ୍ଦଶୀ ଦିନ ଯେତେବେଳେ ପଞ୍ଚକ ବୁଡ଼ି ଯାଇଥିଲେ ରାଧା, ପମ୍ପନୁ ସ୍ନାନ କରି ଗଲା ବେଳକେ କୃଷ୍ଣ ତ ମଉକା ନୁରୁଥନ୍, ମାୟା କୁମ୍ଭୀର ହେଇକିରି ଜଳ ଭିତରେ ଅଛନ୍, ହଁ। ଡେବିରି ଗୁଡ଼ିକେ ଧରିଲେ ଆର୍ କୃଷ୍ଣ ଘିଚି ନେଇଗଲେ। ବାହ! ହଁ। ହେଡ଼କିଟାକେ। କାଣା? ହେଡ଼କିଟାକେ ଘିଚି ନେଇଗଲ। ହୟ, କୁମ୍ଭୀରକେ ହେ ମନୁଷ ଗୁଟେ କାଣା? ଠିକ କଥା ବୁଆ। ତ ସଖା, ହେଲେ ଯଦି ଗୁଟେ ଯଦି ଖାଦ୍ୟ ଖାଇମା ବେଲେ ଆମ ଶରୀରରେ କାଣା ତିଆରି ହୁଏ? କାଣା ତିଆରି ହୁଏ ବୁଆ? ଖାଦ୍ୟ ଖାଇଲେ ଆମ ଶରୀରରେ, ଆମ ଶରୀରରେ ଝାଡ଼ା ତିଆରି ହୁଏ। ଠିକ କହୁଛେ, ଠିକ କହିଲୁ। ହେ ତ ଜିରୋ। ନାଇଁ, ନାଇଁ, ସତ କଥା। ଆମ ଶରୀରରେ ଜୀର୍ଣ୍ଣ ହେଇଯାଏ। ହେଲେ କୁମ୍ଭୀର ଯେତେବେଳେ ରାଧାଙ୍କୁ ଗିଲି ଯାଇଥିଲା, ଫୁଲ ଗୁଟେ ପାନି ଭିତରେ ଛାଡ଼ଲେ କେନ୍ତା ହଉଥିସି? ପହଁରୁଥିବା। ପହଁରୁଥିବା। ସେଇପରି କୃଷ୍ଣଙ୍କର ଗର୍ଭରେ ବା ସେଇ କୁମ୍ଭୀର ଗର୍ଭରେ ରାଧା ଗୁଟେ ଫୁଲ ପ୍ରାୟ ଥିଲେ। ବେଲେ କୁମ୍ଭୀରର ପେଟେ ପୁଟା ଅଁତି ନାଇଁ ଥାଇ। ହେଇଥିବା। ଖାଲି ପାନ୍। ଓହ, ତାକର ଗର୍ଭ ଭାଙ୍ଗବାର ଲାଗି ମୁଇଁ ଗିଲି ଦେଇଥିନି। ତମେ ନିଜେ ମାୟା କୁମ୍ଭୀର ହେଇଥିଲ। ମୁଇଁ ନିଜେ ନଟଖଟିଆ। ଜୁହାର ପ୍ରଭୁ, ହର୍ତ୍ତା କର୍ତ୍ତା ସୃଷ୍ଟିକର୍ତ୍ତା ପଦମ ଖାଉ। ପଦମ ଖାଉ ବସୁ? ହଁ, କଦମ। କଦମ ବଲବୁ। ହଁ, କଦମ ଖାଉ। କଦମ ଗଛର ଖାଉ ବଲ। ଯେ ଶୟନୀ, ତେଣୁ କାଣା ହେଲା? କାଣା ଗବା? ଆଗ ବ୍ରହ୍ମାଙ୍କର ନନ୍ଦନ ନାରଦ ତାନ ମାଗ ଶୂନ୍ୟ ମାର୍ଗେ ଯାଉଥିଲେ। ଆଗ ବ୍ରହ୍ମାଙ୍କ ନନ୍ଦନ, ଆଗ ବ୍ରହ୍ମାଙ୍କ ନନ୍ଦନ ସେଇ ପବନ ଯାନ ଗୋ ପବନ ଗତି ଯାଉଥିଲେ। ସଖା, ବ୍ରହ୍ମାଙ୍କ ନନ୍ଦନ ହେଲେ କିଏ? କିଏ ଆଜ୍ଞା? ନାରଦ। ଆଚ୍ଛା। ପବନ ଗତିରେ ଯାଉଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ଗୋପୀଙ୍କ ରୋଦନ ଦେଖି ସେ ନାରଦ, ଆଗ ଗୋପୀଙ୍କ ରୋଦନ ଦେଖି ସେ ନାରଦ ଆସି ପୁଛିଲେ ତା ବାଣୀ ଗୋ ଶୟନୀ, ଶୁଣ କହୁଛି କାହାଣୀ। ବ୍ରହ୍ମାଙ୍କ ନନ୍ଦନ ହେଲେ ଏ ନାରଦ, ହଁ। ପବନ ଗତିରେ ଯାଉଥିଲେ। ଆଚ୍ଛା, ଆଚ୍ଛା। ପବନ ଗତିରେ ଯାଉଥିଲେ, ଦେଖିଦେଲେ ଗୋପୀ ମାନେ କାନ୍ଦୁଛନ୍। କାନ୍ଦୁଛନ୍। ହୟ, ହୟ, ତମେ ମୁଇଁ ଯାଇଥିମା ଗୋଟେ ନିକି? ହଁ ବୁଆ। ତୁମେ ଯଦି ଅକସ୍ମାତ ମରିଗଲ। ମରିଗନି। ନାଇଁ ହୋ, ତମକୁ ମରିଯନି ବଲବା। ବାଇ ଚାନ୍ସ ମରିଗନି ବଲ। ହଁ। ବୋଲେ ମୁଇଁ କେନ୍ ଲଜ୍ଜାରେ ଯାଇକିରି ତମର ଘରେ ମୁହଁ ଦେଖାମି? ଇ ତ ମାରି ଦେଇଛେ ବୋଲେ ମତେ। କହିବେ ନାଇଁ। ବାଧ୍ୟ କହିବେ। ତ ଗୋପୀ ଆଠଟା ଗୋପୀ ଧରିକି ରାଧା ଗାଧେଇ ଆଇଛନ୍। ଆଚ୍ଛା। ସେ ଜଣେକେ ଗିଲି ଦେଇଛେ କୁମ୍ଭୀର, ଆର୍ ଜଣ ତୁମ ପରି ଅଛନ୍ ବୋଇଲେ ବୃଷଭାନୁ ନି ମାରେ ଇମଙ୍କୁ? ନି ମାରେ ଆଜ୍ଞା। ଗୋପୀ ମାନେ ଲଟକି ଲଟକି କାନ୍ଦୁଛନ୍। ନାରଦ ଆସିକି ଦେଖିଦେଲେ, କାଁ ହେଲା ବୋଇଲେ, ସବୁ କୁଶଳ ବାର୍ତ୍ତା ପଚରାଲେ, ଆର୍ ଯାଇକିରି ବୃଷଭାନୁକେ ନାରଦ ଯାଇକିରି କହିଲେ। କାଁ ବୋଲି? ତମର ଝିକେ କୁମ୍ଭୀର ଗିଲି ଦେଇଛେ, ଉଦ୍ଧାର ତମେ ଯେ ନି କରବା ବୋଇଲେ, ତମର ଝି ଗଲା ବୋଇଲେ। ହେଲେ ବୃଷଭାନୁ ତ କାନ୍ତା କରି ପାଇଛନ୍, ପାଳିତ ରୂପରେ ପାଇଛନ୍ ରାଧାଙ୍କୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଜନ୍ମ କରିଥିଲେ ତ ଟିକେ ହୁଏତ ଫେନ୍ ଗୁଟେ ଜନ୍ମ କରିପାରମା ବୋଲବ। ହଏ, ହଏ। ହେଲେ ତାଙ୍କର ହେନ ପୁତ୍ର ସନ୍ତାନ ଯେତେ ଯଜ୍ଞ କଲେ ବି ନି ପାଇପାରିଲେ। ନାଇଁ ପାଇପାରିଲେ। ହେଲେ ପାଳିତ ଆକାରେ ପାଇଥିଲେ ବୋଲି ଜହ ବାଧଲା। ହଁ, ଆଗ ବା ପଡଲା। ନେବୁ କେ? ହଏ ଗୋ, ତେ ଗୋ। ତ ସଖା, ତେଣୁ କାଣା ହେଇଛେ? ହଁ। ସେଇ ନାରଦ ଯାଇକରି ବୃଷଭାନୁକେ କହେଲେ, ବୃଷଭାନୁ କାଣା ଚିନ୍ତା କଲେ? କାଣା କଲେ? ଆଗ ତ ବୃଷଭାନୁ ତର ହର ହୋଇ ଗୋ ବରୁଣପୁରକୁ ଗଲେ। ଆଚ୍ଛା, ଆଚ୍ଛା। ଆଗ ବରୁଣ ରାୟାକୁ ବାରତା କହିଣ। ହଏ, ହଏ। ଆଗ ବରୁଣ ରାୟାକୁ ବାରତା କହିଣ। ଆଚ୍ଛା, ଆଚ୍ଛା, ଆଚ୍ଛା। ସୟନୀ ଗୋ, ବିନତି ତାକୁ କରିଲେ ଗୋ ଦୂତିକା ବରୁଣ ତହୁଁ ଉଠିଲେ। ଜଳର ଅଧିପତି ହେଲେ ଯେ ବରୁଣ। ବରୁଣଙ୍କ ବାହନ ହେଲେ ଯେ କୁମ୍ଭୀର। ଆଚ୍ଛା, ଆଚ୍ଛା। ସେଇ କୁମ୍ଭୀର ରାଧାଙ୍କୁ ଗିଳି ଦେଇଛେ। ହଁ, ହଁ। ଏଇ ସମୟରେ ବରୁଣପୁରକୁ ଯେତେବେଳେ ବୃଷଭାନୁ ଯାଇଛନ୍, ହଏ, ହଏ। ବରୁଣ ରାଜା ଯେତେବେଳେ ସୁର ପାଇଗଲେ, ଘାକେ ଯମୁନାକେ ପଳେଇ ଆସିଲେ। ପଳେଇ ଆସିବେ। ଆଗ ଉଚ୍ଚ ସ୍ୱର ଯାଇ ସେଇ ବରୁଣଙ୍କ କୁମ୍ଭୀରଙ୍କୁ ଡାକି ଦିଅନ୍ତେ। ଆହା। ଆଗ ଭୟରେ ସେ କୁମ୍ଭୀର ଗୋ ରାଧାଙ୍କୁ ଉଦ୍ଗାରିଲା। କ୍ଷୀର ସମୁଦ୍ରରେ ନେଇ ଗୋ ଦୂତିକା ରାଧାକୁ ସ୍ନାନ କରାଇ। ତ ସଖା, ବୃଷଭାନୁଙ୍କର ନିବେଦନ ଶୁଣିକିରି ହଏ, ହଏ। ବରୁଣ ରାଜା ବାହାରିଲେ ଆର୍ ଉଚ୍ଚ ସ୍ୱରରେ ଲଢ଼ିଲେ। ସେଇ ଡରର ମାର୍କେ ସେ କୁମ୍ଭୀର ଛାଡ଼ିଦେଲା ରାଧାଙ୍କୁ। ହଏ, ହଏ। ଉଦ୍ଗାରି ଦେଲା, ମାନେ ଉଗଲେଇ ଦେଲା। ଉଗଲେଇ ଦେଇଛେ। ଯେତେବେଳେ କି ଉଗଲେଇ ଦେଇଛେ, ହଁ, ହଁ। କ୍ଷୀର ସମୁଦ୍ରରେ ରାଧାକୁ ନେଇକିରି ସ୍ନାନ କଲେ। ହଁ। ଏବଂ କାଣା ହେଇଛେ? କାଣା ଗୋ ବା? ଆଗ କ୍ଷୀର ସମୁଦ୍ରରେ ସ୍ନାନ କରି ରାଧାଙ୍କୁ ଗୋପପୁର ମଧ୍ୟ ନେଲେ। ଆଗ ସେଇ ଗୋପପୁରେ ଗୋ ବୃଷଭାନୁ ଝିଅ। ଛାଡ଼, ଛାଡ଼। ଅଛି ସେହି ଶ୍ରୀଯନ୍ତ୍ରରେ ଗୋ ସୟନୀ। ଏ ଭୁବନେ ହୀନ ଗୀତ ବୋଲେ। ହଏ କି ବାପା? ମୋର୍ ମାଇ ହେଦେ ଘରେ ଅଛନ୍। ଓ, ଘରେ ଅଛନ୍ ତୁମର? ହଁ, ହଁ। କୁମ୍ଭୀର ଉଦ୍ଗାରି ଦେଖିଛେ। ହଁ। କୁମ୍ଭୀର ଗର୍ଭରୁ ଉଦ୍ଧାର କରି କରି, ହଁ, ନେଇକରି ତାକର ଘରେ ରଖିଛନ୍। ବୋଇଲେ ତୁମେ ସେ ମାୟାଧର ବୋଲ। ମୁଇଁ ସେ ମାୟାଧର। ମାମୁଁ। ଆର୍ ଟିକେ ଯଦି ହେବା ବୋଇଲେ ବଢଲ ଧରେଇ ଦେମି, ନି କିନି? ଆମକୁ ବି କେତେବେଲେ ମାୟା କରି ଗିଲି ଦେବା ଯେ, ତାହେଲେ ତୁମର ମାଇକେ ଆନଦେମି। ହଏ ଗୋ, ଆଇନ ତ ବନେ ହେତା ଗୋ। ଆନଦେମି ଗୋ ବା। ମୋର୍ ଧନ ମାଂସ ବୁଢ଼ୀ, ମୋର୍ ସିଗନ ଖାଇ ମାଂସ ବୁଢ଼ୀ। ଆଗୋ ବାବୁ, ହଁ। ଯିବାଟା ଯିମି ମୁଇଁ, ଜାଣା ବୋଲେ ତାଣା ଦେବ ତ? ଇ ଗୁଟେ କଥା କହିଥିଲେ ଗୋ, ପୁଟକି କେତେ ଦୂର ଯାଇ ସାରତନ? ଯିମି ବଇନି ଯେ କେନ୍ତା ହଉଛେ ଦେଖ ଗୋ କକା, ହେଁ? ମତେ ପୁଟକି ନାଇଁ ବୋଲବୁ, ସବୁ କହିବୁ। ହେଲା? ମତେ ପୁଟକି ନାଇଁ ବୋଲବୁ। ଆମର ଭୁଲ ହେଲା ମା। ଯ। କାଁ ବୋଲବି? ବାଙ୍ଗରି, ବାଙ୍ଗରି ଦୁତି, ବାଙ୍ଗରି ଦୁତି। ରାଇଟ। ୟା ପୁଟକି ବଇନି ଯେ ନି ହେଲା, ଆର୍ ବାଙ୍ଗରି ବୋଲମି ଯେ ହେବା। ହଁ, ବାଙ୍ଗରି, ବାଙ୍ଗରି ବୋଲ। ହଁ, ଇ କଥା କହିଥିଲେ ଗୋ ମୋର ଦାମରି ଦୁତି କେତେ ଦୂର ଯାଇ ସାରତନ? ଦାମରି ବୋଲୁଛେ ଦେଖ, ମୁଇଁ ଗାଁ ମୁର୍ଖା। ବାଙ୍ଗରି, ବାଙ୍ଗରି। ନାଇଁ ହୋ ସଖା, ମୋର୍ ବୁଆ ମତେ ଦାମୁର ଧରେସି ଆର୍ ଗୁର ଦେସି କିନି। ହଁ। ସେ ଦାମୁର ସରିଆ ବି ଅଛେ। ଠିକ୍ କରୁଛ ବୁଆ। ବୋଇଲେ ମୁଇଁ ଜାଣା ବୋଲେ ତାଣା ଦେବ ତ ଗୋ ବା? ତୁମେ ଜାଣା ବୋଲବ ତାଣା ସଜନୀ। ଆଁ? ତୁମେ ତ ଆଗରୁ ଟିକେ ନି ଆଇଲ। ହଁ ଗୋ ବା। ଆର୍ ରଖିଦେଇଥିଲି ତୁମ ଲାଗି ଜିନିଷ୍। କାଣା? ମୋର୍ ବୁଆର ସିଙ୍ଗନ ଦୁଇ ଡବା ରଖିଦେଇଥିଲି। ଏ ବୁଆ ଗୋ, ହେଟା ଆମର୍ ଛୁଆଟା ବାହାରୁଛେ, ମୁଇଁ ସକଲି ନାଇଁ ପାରବା। ଭଗବାନ। ଯେ, ଯ। ଯେ ଯିବାଟା ଯିମି। ଗୁଟେ କାମ କର, ତମେ କୁହା କୁହି କିଛି ନି, ହଁ। ଲିଷ୍ଟ ଦେଇଦିଅ। ମୁଇଁ ମଥୁରା ବଜାର ଯିମି, ତୁମର ଲାଗି ସବୁ ସାମାନ ଆନମି, ଆର୍ ତୁମେ ରାଧାରପୁର କେ ଯିବ। ଆଗୋ ବାଦଲର ବା, ଆଗୋ କାଜଲର ବା। ତମର ଲେଖଲାଟା, ଆଗୋ ଝୁମରୁଛ ତ। ଆଗୋ କାକା, ଇ କାକା ବସି। ହଏ ଗୋ, ମୋର୍ କାକା ମିତାନ ଦିସି, ଧର। ଇଟା ଜାଣେ ଜାଣେ ଲେଖା ହେଇଛି, ତାଣେ ତାଣେ ଦେବ। କିଏ ରେ ଗାଡ଼ି ବାଲା ପଲଉଛେ ହେଦେ? ଦୁତି, ଲିଷ୍ଟ ଦେଖ। ଏଟା ଲିଷ୍ଟ? ବାପରେ, କୁନିଆର ଝି କେଡ଼େ ଲିଷ୍ଟ ଦେଇଛୁ ରେ ମାହାଜି। କାଣା ଲେଖି ଯାଅ ସଖା ଏଟା? କେ ଜାନୁ ସଖା, ମୁଇଁ ତ କମ୍ ପଢ଼ା, ମୁଇଁ ପଢ଼ି ଜାନେ ନି, ଜାନିଥ ତମେ। ଜାଣା ପଢ଼େ କଲେ ତମକୁ ପଢ଼େ କରସି, ତମେ ହଁ ବୋଇଲେ ହଁ ବୋଲସି, ନାଇଁ ବୋଇଲେ ବି ନାଇଁ ଜାନେ ମୁଇଁ। ଚାକରି କରିଥିତୁ, ପଢ଼ିଥିଲେ। ଆଲୁ ବାଇଗଣ 2 କେଜି। ଏ ବୁଆ ହୋ। ଟମାଟର କୁହାଟା ଆନିଦେବ ବାବୁ, ଭଲଟା ନି ଆନିଦେବ ମା। ଓ କାଁ କରବୁ ରେ, ଖଟା ଖଟା, ଖଟା କରବୁ। ଖଟା ବନାବୁ। ଭେଣ୍ଡି ଆର୍ କୋଡି 3 କେଜି। ଇଏ ବୁଆ। ଭେଣ୍ଡି କୋଡି। ଆର୍ ଦହି ଗରମ ଥିବା, ଥଣ୍ଡା ନି ଥିବା ଆନିଦେବ। ଆର୍ ପାମ୍ପର୍ସ ଛଅ ପୁଡ଼ା। କାଁ କରବୁ ରେ? ହେ, ମୋର୍ ଛୁଆ ଲାଗି। କେନ୍? ଆ ଦେ ହେଟା ଗୁଟେ। ତଲି ଆଡ଼େ କାଣା, ଇ ଆଡ଼େ ଫେନ୍ ଲେଖିଛନ୍? ଓ, ନାଇଟି ଚାର୍ ଖଣ୍ଡ, ବ୍ଲାଉଜ ତିନ୍ ଖଣ୍ଡ। ସାଡ଼ା ଛଅ ଖଣ୍ଡ, ସାଡ଼ା। ହଏ, ସାଡ଼ା। ହଁ? ସାଜା। ଓ ସାଜା, ହଁ, ସରି ମା, ସରି। ତୁଇ କେତେ ଆଗୁ ଚରୁ ଚର କରୁଛୁ ଗୋ? ହଏ ଯେ ଶୁନ ତ। ଇ ପେମ୍ପସ୍ କାଁ କରବି? କାଁ କରବୁ ରେ ମା? ଏ, ମୋର୍ ଛୁଆ ଲାଗି ଦେ ଦେ ତ ଧରିକିରି। ହେ, ଛୁଆ କେ 200 ସାଇଜ୍ ଲାଗବା କେଁ? 200 ଖଣ୍ଡ ହେଟା। 200 ସାଇଜ୍ ଲେଖିଛୁ ଦାଦା। ଏ, ଲେଖବାର ବାଲା ଭୁଲ କରଛେ। ସଖା, ଆନିଦେମା ଠିକ୍ କଥା। ହେଲେ ଚାର୍ ପଟ, ଚାର୍ ଖଣ୍ଡ ଆମେ ନୁକାମା। କାଣା? ତମକୁ ଗୁଟେ ନି ଦେମି, ସବୁ ପିନ୍ଧମି। ପିନ୍ଧମା। ପିନ୍ଧମା। ହଁ। ଯେ ସଜନୀ, ତାହେଲେ ମୁଇଁ ତମର ସାମାନ ସବୁ ଆନିଦେମି। ଜବାବ ହେଇଗଲା। ଜବାବ, ଜବାବ। ଜବାବ। ଆର୍ ନି ଆନି ଦେବ ବଏଲେ ମୁଇଁ ସାମାନ ସିଆଡୁ ଧରିକିରି ଆଇମି। ମୋର୍ ବୁଆନୁ ମୁଇଁ କେତେ ଝୁକେ ଝୁକା କରି ନେଇକିରି ପଇସା ପତର ଧରିକିରି ଯିମି। ତୋର କେତେ କାଁ ଉଣା ହେଇଛେ, ଦିନ କପରେ ଗୋ କେତେ ହଜାର ମୁଇଁ ନି ଜାନି କାଁ? ହଁ। ଆନି ଦେବୁ। ଆନିଦେମି, ସତେ ଆନିଦେମି। ଆଗ କେନେ ଥିବ ବା? ତମେ କେନେ ଥିବ ମା? ଏ ମା, ମୋ ସଖା। ନେ ବା ବୋଲେ କିନି ବୋଲେ ମା ବୋଲୁନି ମୁଇଁ। ମାରେ, ମୁଇଁ ପାଲଗୁଡାରେ ଥିମି। ସି ଛାଡଲା ନ। ଏ ମକରା, ତମେ କେନେ ଥିବ ରେ? ମକରେନ? ମୁଇଁ କେନେ ଥିମି ଜାନିଛ? କେନେ? ଆରେ କଦମ ତଲେ ବସିଥିମି, ଦୂତୀ ଗୋ ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ମୁଇଁ ଆନମି ରାଧିକା। ଦେବ ତ। ବିଶ୍ୱାସ କର। ଆରେ କଦମ ତଲେ ବସିଥିମି, ଦୂତୀ ଗୋ ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ଦୂତୀ, ନାଇଁ ଦେବୁ ଧୋକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ଦୂତୀ, ନାଇଁ ଦେବୁ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଆରେ କଦମ ତଲେ ବସିଥିମି ଦୂତୀ ଗୋ, ମୋର ଧନ ରେ ନାଇଁ ଦେବୁ ଗୋ ଧୋକା।